ହାଏ ଫ୍ରେଣ୍ଡସ୍, ବଡ଼ମାନଙ୍କୁ ଜୁହାର, ସାନମାନଙ୍କୁ ବହୁତ ସାରା ସ୍ନେହ ଆଉ ଭଲ ପାଇବାର। ମୁଇଁ ପଙ୍କଜିନୀ ଆପଣମାନଙ୍କୁ ସ୍ୱାଗତ କରୁଛେଁ ପଙ୍କଜିନୀ ସମ୍ବଲପୁରୀ ଗୁଟେ ନୂଆ ବ୍ଲଗ୍‌କେ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ଆପଣମାନେ ସମସ୍ତେ ଭଲସେ ଥିବେ, ଖୁସିରେ ଥିବେ ଆଉ ସୁସ୍ଥ ଥିବେ। ଫ୍ରେଣ୍ଡସ୍, ଆମେ ବି ସମସ୍ତେ ଭଲ୍ ଅଛୁଁ। ତ ଇ ଭିଡିଓଟା ହଉଛେ 28 ତାରିଖ ରାତିର ଭିଡିଓ ଏ। ଆଉ ଏବେ କିନି ମାନେ ଟାଇମ୍ ହେଇଗଲାନ 9:30। ଆଉ ଜଲ୍ଦି ଜଲ୍ଦି ରନ୍ଧା ବଢ଼ା ସାରିକରି ଇଟା ମେହେନ୍ଦି ମଖା ଚାଲିଛେ। ବେଲେ କାଣା ହେସି କି, ଇ ମେହେନ୍ଦି କିନି ମାଖି କରି ସାଙ୍ଗେ ସାଙ୍ଗେ ଧୁଇ ନି ହୁଏ, ତ ତାକେ ଫିର୍ ରଖବାର୍ ଲାଗି ପଡ଼ବା। ଆଉ ଗୁଟେ ରାତି ରଖମା ଆଉ କାଲି ସକାଲେ କିନି ଧୁଇମା। ଆଉ ଗୁଟେ ସେ ଲାଲ୍ ବାଲା ମେହେନ୍ଦି କିନି ଭଲ୍ ଲାଗ୍ସି ଆଉ ଜଲ୍ଦି ବି ହେସି। ବାକି ସେ ମେହେନ୍ଦି କିନି ଟିକେ ପାଣିଆ ରହେସି ଆଉ ଜଲ୍ଦି ଛାଡ଼ି ଯାଏସି, ତ ହେଥିର୍ ଲାଗି ସେ ମେହେନ୍ଦି ମାଖବାର୍ ଲାଗି ଟିକେ ପସନ୍ଦ ନି ଲାଗେ। ଆଉ ଏଇଟା ଚାଲିଛେ 28 ତାରିଖରୁ, ମାନେ ସାବିତ୍ରୀ ଅମାବାସ୍ୟା ଲାଗି ସଜବାଜ। ଆଉ ସାବିତ୍ରୀ ଅମାବାସ୍ୟାର ଶାଢ଼ୀ ବି ମୁଇଁ ଆଣି ସାରିଲିନ ଫ୍ରେଣ୍ଡସ୍। ମୁଇଁ ଆପଣମାନଙ୍କୁ କିନି ଭିଡିଓ ବି ଦେଇ ନି ପାରବାର୍ କି ଶାଢ଼ୀ ବି ଆପଣମାନଙ୍କୁ ଦେଖେଇ ନି ପାରବାର୍। ଆଉ ଆପଣମାନଙ୍କୁ ରେଗୁଲାର ଭିଡିଓ ବି ମୁଇଁ ଦେଇ ନି ପାରବାର୍, ହେଥିର୍ ଲାଗି ବହୁତ ବହୁତ ସରି। ଆଉ ଆପଣମାନେ ଟିକେ ବୁଝବାର୍ ଲାଗି ବି ଚେଷ୍ଟା କରବେ। ଆଉ ମୁଇଁ କିନି ଭିଡିଓ ବନ୍ଦ ନି କରେ, ଦେମି ଭିଡିଓ, ବାକି ଟିକେ ଲେଟ୍‌ରେ ଯିବା ଭିଡିଓ କହୁଁ ତ। ତ ଫ୍ରେଣ୍ଡସ୍, ଏବେ କିନି ଏଇଟା ହଉଛି 30 ତାରିଖର ଭିଡିଓ। ଆଉ ରାତିରେ ମେହେନ୍ଦି ମଖା ସରଲା, ପୁରା 12 ବାଜିଗଲା ଫ୍ରେଣ୍ଡସ୍। ତ ଆଉ ସକାଲେ କିନି ମୁଇଁ ଗୁଡ଼େ ମାଖି ଦେଇଛେଁ। ଆଉ ହାତର ଦୁଇ ସାଇଡ୍, ଭିତର ସାଇଡ୍ କିନି ଖୁଲା ଅଛେ ତେଲ୍। ଆଉ ସମ୍ପୂର୍ଣ୍ଣ କିନି ମାଖି ନି ହେଲା। ଆଉ ନିନି ପୁରା ଟାୟାର୍ଡ ହେଇଯାଇଥିଲା, ତ ଝୁମରା ଲାଗୁଛି ବଏଲା ବେଲେ କିନି ମୁଇଁ ଥାଇ ଦେଇଥା ବଏଲି ଆଉ ତାକେ ଆଉ ମାନେ ହଇରାଣ ନି କରିନ। ଆଉ ଏବେ ଟାଇମ୍ ହଉଛେ, ହଁ, 7 ବାଜିଛି ଫ୍ରେଣ୍ଡସ୍। ଆଉ ଏଇଟା କିନି ରନ୍ଧା ବଢ଼ା ସାରି ସୁରା କରି ବ୍ଲାଉଜ୍ ମୁଇଁ କଟିଂ କରୁଛେଁ। ଇ ବ୍ଲାଉଜ୍ କିନି କାଲି ପିନ୍ଧବାର୍ ଅଛି ସକାଲ ପେଲେ, ଯେହେତୁ ସକାଲ ପେଲେ କିନି ସାବିତ୍ରୀ ଅମାବାସ୍ୟା ଅଛି। ଆଉ ଆଗରୁ କିନି ସିଲେଇ ଦେଲେ ଠିକ୍ ହେସି, ସୁବିଧା ହେସି। ବାକି ମୁଇଁ ସିଲେଇ ନି ପାରୁଥାଇ। ସିଲେଇ ନି ପାରୁଥାଇ ବେଲେ କାଣା କି ମତେ କିନି ଭଲ୍ ନି ଲାଗୁଥାଇ, ତ ହେଥିର୍ ଲାଗି ସିଲେଇ ନି ପାରୁଥାଇ। କିନ୍ତୁ ସକାଲ ପାଇଲେ ଯେହେତୁ କିନି ସାବିତ୍ରୀ ଅମାବାସ୍ୟା ଅଛେ, ତ ଗୁଟେ ଜୋସ୍ ଆସିଯାଏସି, ମାନେ ନୂଆଟା ପିନ୍ଧବାର୍ ଲାଗି। ବେଲେ ମୁଇଁ ବାଧ୍ୟ ହେଇକରି କିନି ଇଟା ସିଲଉଛେଁ। ଆଉ ଦେଖୁନ୍ ମୁଇଁ କେନ୍ତା ବ୍ଲାଉଜ୍ କଟିଂ କରସି। ମୁଇଁ ପହେଲା କିନି ମାନେ ସବୁ ପ୍ରକାର, ସବୁ ସାଇଜ୍‌ର, ସବୁ ସାଇଜ୍ ବେଲେ କିନି 30, 32 ଆଉ 34 ସାଇଜ୍‌ର ରଖିଛେଁ ମୁଇଁ, ସବୁ ପେପର କଟିଂ ମାନେ। ଆଉ ସେଟା କିନି ଅସ୍ତର କପଡ଼ା ଉପରେ ପକେଇ ଦେସି ଆଉ ପହେଲା ଚକ୍‌ରେ କିନି ଚିହ୍ନା ଦେଇ ଦେସି। ତାପରେ ମୁଇଁ ଅସ୍ତର କପଡ଼ାକେ ପହେଲା କାଟସି, ତାପରେ କିନି ମୁଇଁ ଶାଢ଼ୀ ଉପରେ ପକେଇକରି ତାକେ ଫିର୍ ଡବଲ୍ ମୁଇଁ କାଟସି। ଇ ପ୍ରକାର ମୁଇଁ ସିଲେଇ କରସି। ଆଉ ଯଦି କଟନ୍‌ଟା ହେଇଥିବା କିନି, ତ ଡାଇରେକ୍ଟ ମୁଇଁ କପଡ଼ା ଉପରେ ପକେଇକରି କାଟି ଦେସି। ଆଉ ଥର୍ ଥର୍ କରି ମପା ଜୁଖା କଲେ କିନି ଲେଟ୍ ବି ଲାଗ୍ସି, ତ ମୁଇଁ ହେଥିର୍ ଲାଗି ଇ ପ୍ରକାର ସିଲେଇଟା କରସି। ଆଉ ମୁଇଁ କେନ୍ତା କେନ୍ତା ମାନେ କଟିଂ କରୁଛେଁ, ଆପଣମାନେ ଦେଖୁନ୍। ଆଉ ଏ ଫ୍ରେଣ୍ଡସ୍, ଇ ବ୍ଲାଉଜ୍ କିନି ମତେ ଆଜି ରାତିରେ ସାରବାର୍‌କେ ଅଛି, କେତେ ବାଜିବା ଯେ କିଏ ଜାନେ। ଆଉ ଭାବୁଛେଁ ବ୍ଲାଉଜ୍ ମାନେ ସିଲେଇ ସାରିଲେ କିନି ମୁଇଁ ହାତର ଯେନ୍ ଫାଲେ ଫାଲେ ରହିଯାଇଛେ, ଖଣିଆ ହେଇକରି, ସେଟା ବି ମାଖମି ବୋଲି ଭାବୁଛେଁ। ବାକି କେତେ ବାଜବା ଯେ ମୁଇଁ କହି ନି ପାରେ। ତ ଠିକ୍ ଅଛେ ଫ୍ରେଣ୍ଡସ୍, ଆପଣମାନେ ଭିଡିଓକେ ଦେଖୁନ୍ ଆଉ ଏନ୍ଜୟ କରୁନ୍। ଆଉ ମୋର୍ ଭିଡିଓ ମାନେ ବହୁତ ଲେଟ୍ ହେଇଯାଉଛି ଫ୍ରେଣ୍ଡସ୍। ଟା ବାଞ୍ଜି। ଆଉ ବ୍ଲାଉଜ୍ କଟିଂ କିନି ସରିଗଲାନ, ଏବେ ମୁଇଁ ସିଲେଇ ବସୁଛେଁ। ଆଉ ଏ ବ୍ଲାଉଜ୍ କିନି ଡିଜାଇନ୍ ନି କରି ପ୍ଲେନ୍ ସିଲଉଛେଁ। ପ୍ଲେନ୍ ହେଟା ନ ସାଧା ସିମ୍ପଲ୍ ସିଲଉଛେଁ ଫ୍ରେଣ୍ଡସ୍। ଆଉ ଯଦି ଡିଜାଇନ୍ କରମି ବେଲେ କିନି ବହୁତ ଟାଇମ୍ ଲାଗ୍ସି ଡିଜାଇନ୍ କରବାର୍ ଲାଗି। ଆଉ ମତେ ମାନେ ଭଲ୍ ବି ନି ଲାଗ୍ବାର୍, ହେଥିର୍ ଲାଗି ମାନେ ସିମ୍ପଲ୍ ତରିକାରେ କିନି ମୁଇଁ ବ୍ଲାଉଜ୍ ସିଲେଇ କରୁଛେଁ। ଆଉ ମୁଇଁ ଆଗରୁ କିନି ବହୁତ ଗୁଡ଼େ ସିଲେଇଥିଲି ଡିଜାଇନ୍ ବାଲା ବ୍ଲାଉଜ୍, ବାକି ପିନ୍ଧବାର୍ ଲାଗି ହେତେ ଭଲ୍ ନି ଲାଗେ, କେନ୍ତା କେଜାନେ। ଆଉ ମୁଇଁ ଯେତ୍କି ବି ସିଲେଇଥିଲି କିନି ସବୁ କିନି ମୋର୍ ତଲର୍ଟାକେ ବେଲେ ମୋର୍ ଦେରେନ୍କେ ମୁଇଁ ଦେଇଦେଲି ପିନ୍ଧବାର୍ ଲାଗି, ଆଉ ସେ ହିଁ ପିନ୍ଧୁଛେ ଡିଜାଇନ୍ ବାଲା ବ୍ଲାଉଜ୍। ଆଉ ମୋର୍ ପାଖେ ଯେତ୍କି ବ୍ଲାଉଜ୍ ଅଛେ କିନି ସବୁ ସାଧା ବ୍ଲାଉଜ୍ ଏ। ତ ଫ୍ରେଣ୍ଡସ୍, ଆପଣମାନେ ଯେନ୍ମାନେ ବି କିନି ବ୍ଲାଉଜ୍ ସିଲଉଛନ୍, କେନ୍ତା ସିଲଉଛନ୍, ତ ମୁଇଁ ଜାଣି ନି ପାରେ। ଆଉ ମୁଇଁ ଯେନ୍ତା ମାନେ ଜାନ୍ସି କିନି ହେନ୍ତା ହିଁ ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରୁଛେଁ। ଆଉ ଗୁଟେ କଥା ଫ୍ରେଣ୍ଡସ୍, ସାବିତ୍ରୀ ଅମାବାସ୍ୟା ଲାଗି କିନି ମହାରାଜ ବି ପୁରା ହଇରାଣ ହେଇଯାଉଛନ୍। ହଇରାଣ ବେଲେ କାଣା କି ଆଜି କିନି ପତର୍ ତୁଲି ଯାଇଥିଲେ, ଆଉ ପତର୍ ଆନିଛନ୍, ଆଉ ସେ ଟିପବା ଲାଗି କିନି ସେ ଖାଡ଼ି ମାନେ ବି ଆନୁଛନ୍। ଗାଁକେ ମୁଇଁ ଯିମି ସାବିତ୍ରୀ ଅମାବାସ୍ୟା କରି। ଆଉ ସମସ୍ତେ କିନି ଏକଜୁଟ ହେଇକରି ଏକା ସାଙ୍ଗେ ପୂଜା କଲେ ଭଲ୍ ଲାଗ୍ସି। ଆଉ ମୋର୍ ଶାଶୁ ମା ବି କିନି ସବୁ ଚଖନି ଚୁଖନା ରେଡ଼ି କରସନ୍, ବାକି ମୁଇଁ ଭାବଲି କିନି କେତେ ହଇରାଣ କର୍ମା, ଆଉ ନିଜେ ସବୁ ଦନାଦନି ଟିପି ଟିପା କରି ନେମା ବୋଲିକରି। ତ ମହାରାଜ ଏଟା ପତର୍ ଆଉ ସେ ସିକୁନ୍ ନିକେ ସେଟା ବି ଆଣିଛନ୍। ଆଉ ନିଜେ ଟିପୁଛନ୍ ବି, ମୁଇଁ ଆପଣମାନଙ୍କୁ ଭିଡ଼ିଓ ଦେମି, ଦେଖିବେ କେନ୍ତା ଟିପୁଛନ୍ ଦନା। ଆଉ ଦେଖୁନ୍, ପ୍ରାୟ କିନି କମ୍ପ୍ଲିଟ୍ ହେଇ ଆସ୍ଲାନ ବ୍ଲାଉଜ୍। ଆଉ ଦେଖୁନ୍, ଇଟା ମହାରାଜର ଦନା ଟିପା ଚାଲିଛେ। ମୁଇଁ କିନି ଗୁଟେ ବି ଦନା ନି ଟିପି, ସବୁ ତାମେ ହିଁ ଟିପଲେ। ଯାହା ଜାନସନ୍ କିନି ଟିକେ ଟିକେ ଏନ୍ତା ସବୁ କାମ୍ ନିଜର ଦ୍ୱାରା ଯେତ୍କି ହେଇପାରସି ସବୁ ନିଜେ ହିଁ କରିଦେସନ୍, ହେଟା ଗୁଟେ ଖୁସି ଲାଗ୍ସି ବେଶୀ କରି। ବାବୁ ଆଉ ମହାରାଜ କିନି ଯାଇଥିଲେ ଇଟା ପତର୍ ତୁଲି। ଆଉ ରାସ୍ତା ତରେ ତରେ କିନି ସବୁଆଡ଼େ ତ ଫଲସା ଗଛ୍ ମାନେ ଅଛେ। ଆଉ ସାବିତ୍ରୀ ଅମାବାସ୍ୟା ଗଲେ କିନି ଫଲସା ଦନା ଲାଗ୍ସି। ଆଉ ମୁଇଁ ତ ଫ୍ରେଣ୍ଡସ୍, ସାବିତ୍ରୀ ବ୍ରତ କେନ୍ତା ପୂଜା କଲୁ କିନି ସେଟା ମୁଇଁ ଆଉ ଗୁଟେ ଭିଡ଼ିଓରେ ଦେମି, ଆଉ ଗୁଟେ ବେଲେ ନେକ୍ସଟ ଭିଡ଼ିଓରେ ଆପଣମାନେ ଦେଖିପାରବେ। ଆଉ ଇ ଭିଡ଼ିଓ କିନି ଟିକେ ଲମ୍ବା ହେଇଯିବା ସବୁ ଏଡ୍ କରିଦେମି ବେଲେ। ଆଉ ଦନାଦନି ଟିପି ସାଇଲେ ମହାରାଜ, ଆଉ ଇଟା କିନି ପକଡ଼ି ବନଉଛନ୍। ଆଉ ମୁଇଁ ଇଆଡ଼େ କିନି ବ୍ଲାଉଜ୍ ସିଲଉଛେଁ। ତ ପକଡ଼ି ବନାଲା ବେଲେ କିନି ଟିକେ ଇଟା ଭିଡ଼ିଓଟା ସୁଟ୍ କରି ପକେଇଛେଁ। ତ ଫ୍ରେଣ୍ଡସ୍, ଆଜିର ଭିଡ଼ିଓ ଆପଣମାନଙ୍କୁ କେନ୍ତା ଲାଗଲା? ଯଦି ଭଲ୍ ଲାଗଲା ତ ଲାଇକ୍ ଟେ କରବେ, ଫ୍ୟାମିଲି ଫ୍ରେଣ୍ଡ ସାଙ୍ଗେ ସେୟାର ବି କରିଦେବେ, ଆଉ ଯେନ୍ ମାନେ କିନି ମୋର୍ ଚ୍ୟାନେଲ୍ରେ ନୂଆ ଅଛନ୍, ପ୍ଲିଜ୍ ସବସ୍କ୍ରାଇବ୍ କରବାର୍ ଲାଗି ବିଲକୁଲ ନାଇଁ ଭୁଲବେ। ଆଉ ଯେନ୍ମାନେ ଅଲରେଡ଼ି ମୋର୍ ଫ୍ୟାମିଲି ଫ୍ରେଣ୍ଡସ୍ ହେଇକରି ଅଛନ୍, ସେମାନଙ୍କୁ ବହୁତ ବହୁତ ଧନ୍ୟବାଦ। ଆଉ ଯେନ୍ମାନେ କିନି ନୂଆ ନୂଆ ମୋର୍ ଚ୍ୟାନେଲ୍ରେ ଜୁଡ଼ିଛନ୍, ସେମାନଙ୍କୁ ବହୁତ ବହୁତ ସ୍ୱାଗତ। ତ ଫ୍ରେଣ୍ଡସ୍, ବ୍ଲାଉଜ୍ କିନି ବଡ଼ ଭାଗି ହେଇଗଲାନ। ଆଉ ମହାରାଜ ଆଜି କରିଦେବେ କି ନି ଦେବେ ଯେ ମୁଇଁ ତ କହି ନି ପାରେ, ନିହେଲେ କିନି ହୁକ୍ ଆଉ ବଟନ୍, ସରି, କାଣା କି ହୁକ୍ ଆଉ କିନି ହୁକ୍ ଘର୍ କରିଦିଅ ବେଲେ କରିଦେସନ୍। ଆଉ ମତେ କିନି ହଦରା ଲାଗ୍ସି, ସେ କରିଦେସନ୍ ବେଲେ କିନି ମୁଇଁ ବି ଟିକେ ହଦରିସି କରବାର୍ ଲାଗି। ଆଉ ଦେଖ୍ମି, କହି କୁହା ଦେଖ୍ମି, ଯଦି ହଁ କହେବେ ତ ହଁ ଏ, ଆଉ ଯଦି କାଲି ସକାଲେ କର୍ମି ବେଲେ ବି ସେଟା ବି ଭଲ୍ ଏ। ମୁଇଁ ଯେତେବେଲେ ଗାଧି ପାଧି କରି ପିନ୍ଧା ଉଢ଼ା କର୍ମି କିନି, ସେତେବେଲେ ବି ହୁକ୍ ବି ସିଲେଇ ଦେଲେ ଚଲବା। ଆଉ ଦେଖୁନ୍, ହେଟା ମୁଇଁ କିନି ଟିକେ ଲଗେଇ ଦେଖୁଛେଁ ଫିଟିଂ ହଉଛେ କି ନି ହେବାର୍ ବୋଲି, ଟିକେ କିନି ଢିଲା ଅଛେ। ଆଉ ଗୁଟେ କଥା ଫ୍ରେଣ୍ଡସ୍, ମୁଇଁ କିନି ଇ ହାତେ କିନି ସେ କୁଞ୍ଚ ପକାମି ବୋଲିକିରି ଭାବୁଥିଲି, ବାକି କୁଞ୍ଚ ଫେର୍ ପକାମି ବେଲେ ଲେଟ୍ ହେଇଯିବା ବୋଇଲେ କିନି ସାଧା ଏନ୍ତା କରିଦେଇଛେଁ। ଆଉ ହାତରେ ଆପଣମାନେ ଦେଖିପାରୁଥିବେ, ଅସ୍ତର କପଡ଼ା କିନି ଅଲଗା ଦେଇଛେଁ। ଆଉ କପଡ଼ା ଟିକେ ଛୋଟ୍ ପଡ଼ଲା ଫ୍ରେଣ୍ଡସ୍, ନି ପୁରଲା ବୋଇଲେ ମୁଇଁ ଅସ୍ତର କପଡ଼ା କିନି ଟିକେ ଅଲଗା ଲଗେଇ ଦେଇଛେଁ, ଅଲଗା କଲର୍ର। ଆଉ ଏଇଟା ହଉଛେ ସକାଲର ଭିଡ଼ିଓ ଏ, 30 ତାରିଖର ଭିଡ଼ିଓ। ଆଉ ଏଇଟା ମହାରାଜ କିନି ଏଇଟା ବ୍ଲାଉଜର କାଣା କି ହୁକ୍ ଘର୍ ଟିପି ଦଉଛନ୍। ଆଉ ଇଆଡ଼େ ମୁଇଁ ପାଉଡର ପୁରା ଏଇଟା ମାଖିକରି ବାହାରୁଛେଁ। ଆଉ ମୋର୍ ଦେରେନ୍ କିନି ଫୋନ୍ କରିଥିଲା, ଜଲ୍ଦି ଆସ୍ବ ଦିଦି। ଆଉ ମହାରାଜ କିନି 9 ବଜାନୁ ଷ୍ଟାର୍ଟ କର୍ମା। ମହାରାଜ ବୋଇଲେ ବ୍ରାହ୍ମଣକେ ଆମର୍ ଇଆଡ଼େ କିନି ମହାରାଜ କହେସନ୍। ତ 9 ବଜାନୁ ଷ୍ଟାର୍ଟ କର୍ମା ପୂଜାଟା। ଆଉ ଜଲ୍ଦି ସାରିଦେଲେ କିନି ଫେର୍ ଦୁସରା ଜାଗାକେ ଯିବେ ବୋଲିକିରି କହୁଥିଲା। ତ ହେଥିର୍ଲାଗି ଇଟା ସକାଲୁ ସକାଲୁ ମତେ ରେଡ଼ି ହେଇବାର୍କେ ପଡୁଛେ। ଆଉ ଇନୁ ଘରକେ ଗଲେ ଫେର୍ ଫଲ୍ ମୂଲ୍ କଟାକୁଟି କଲେ ଯେ, ଫଲ୍ ମୂଲ୍ କିନି ମୁଇଁ ଗୁଟା ଗୁଟା ନଉଛେଁ, ନି କାଟିନ। ଫଲ୍ ମୂଲ୍ ବି କାଟ୍ମି ଆଉ କିନି ବର୍ତନ, ପୂଜା ବର୍ତନ ବି ସବୁ ମଜା ଘସା କଲେ ଯେ, ତ ମତେ ଟିକେ ହେଥିର୍ ଲାଗି ଆଗତୁରା ଯିବାର୍କେ ପଡ଼ବା। ତ ଫ୍ରେଣ୍ଡସ୍, ଇନୁ ଆଜିର ଭିଡ଼ିଓକେ ଏଣ୍ଡ କର୍ମା, ଦେଖା ହେମା ଗୁଟେ ନୂଆ ଭିଡ଼ିଓରେ। Bye, take care.